ତ ଦେ ତ ମାଇକ୍ଟା। ହ୍ୟାଲୋ, ଝିକ୍ ଝିକ୍। ତ ଆଜିର୍ ବ୍ଲଗ୍ଟା ବହୁତ ୟୁନିକ୍ ବ୍ଲଗ୍ ଅଛେ। ତ କାଏଁ ଲାଗି ଆମର୍ ଗାଁ ବୁଲେଇ ନେମି ତମକୁ। ତ ଦେଖମା ଚାଲ, ଆମର୍ ଗାଁ ବୁଲେଇ ନେମି ତମକୁ। ତ ଫିକ୍ବ ମାଇକ୍ଟା ଇଆଡ଼େ। ହାଏ ଫ୍ରେଣ୍ଡ, ଆଜିର୍ ଇଟା ଯିମା ଆମର୍ ସ୍କୁଲ୍କେ ଦେଖି। ତ ଆମର୍ ସ୍କୁଲ୍ ବହୁତ ମଜା ଲାଗ୍ବା। ତ ଦେଖି ଯିମା ଆମେ। ତ ଆସ ଦେଖି ଯିମା, ପୁରା ବହୁତ ମଜା ଲାଗ୍ବା ତମକୁ ବି। ତ ଆସ ଦେଖି ଯିମା। ତ ଦେଖି ଯିମା। ତ ମୁଇଁ ଏଇ କ୍ଲାସ୍ରେ ପଢ଼ୁଥିଲି। ତ ଇଟା ଆମର୍ ସ୍କୁଲ୍। ତ ଇନେ ମୁଇଁ କାଣା କାଣା ବଦମାସ କଲେ ଆମର୍ ଆଜ୍ଞା ମାନେ ଢା ଢା ପିଟି ଦିଅନ୍, ପୁରା ଢା ଢା। ତ ଇନେ ମୁଇଁ ଆଗ ପଢ଼ୁଥିଲି ଭଲସେ, ଆଉ ଯେନ୍ ଭାତ ଖୁନ୍ ଯେନ୍ ଦିଅନ୍, ପୁରା ବହୁତ ଭଲ୍ ଲାଗ୍ସି, ପୁରା ବହୁତ ଭଲ୍ ଲାଗ୍ସି। ଆଉ ମୁଇଁ ପୁରା ଅଣ୍ଡା ଯେନ୍ ଲୁକେଇ ଦେସି, ମୁଇଁ ନାଇଁ ଦେଇ ଅଣ୍ଡା ବୋଲି କହେସି। ପୁରା ବହୁତ ମଜା ଆସି, ପୁରା ବହୁତ ଭଲ୍ ଲାଗୁଛି ଚକୋଲେଟ୍। ଲଲିପପ୍ ତ ହୋ। ତ ଯିମା, ଆର୍ ଟିକେ ଆଗ୍କେ ଯିମା। ଆମେ ଦେଖିମା ଆମର୍ ରୋଷେଇ ଗୃହ କେନ୍ତାଟା ଏଇଟା। ତ ଦେଖେଇଦେମା। ତ ଆଗରୁ ତାର ଇଟା ଘର, ତ ଇଟା ଦେଖିଦିଅ କି ଇନେ ରାନ୍ଧସନ୍ ହୋ, ଇଟା ରାନ୍ଧସନ୍ ଯେ ଭାଙ୍ଗି ଭଙ୍ଗାଲନ, ଇଟା ମୁଇଁ ଆଗୁ ପଢୁଥିନି ଇନେ ହୋ। ତ ଯେନ୍ ମୁଇଁ ଯେନ୍ ଦେଖାମି ବୋଲଥିନି, ସେ ଯେନ୍ କାଣା ଯେନ୍ ବୋଲୁଥିଲେ, ତ ଇଟା ମୁଇଁ ହେନୁ ଖାଇକିରି ଆଏସି, ଆର୍ ମୁଇଁ ଇନେ ଗଦେଇ ଦେସି, ସବୁ ଗଦେଇ ଦେସି, ଆର୍ ଇନେ ମୁଇଁ ଗଦେଇକିରି ଇନେ ପଲାସି ହାଡ଼େ ହୋ। ଆଉ ତ ଆମେ ଇନେ ଆଗ ଦୁରେଇ ଦେଉଥିନୁ ହୋ, ଇନେ କଡ଼ାକୁଡ଼ି ନାଇଁ ହୋ, ଇଟା ଏନ୍ତା କି ଦେଖୁଛ କି ନି? ସେନ୍ତି କି ଆମେ ଦୁଲୁଥିନୁ ହୋ। ତ ମୋର୍ ବ୍ୟାଗ୍ ପୋଡ଼ି ଯାଉଥିଲା। ଆମେ ଇଟା ଗାଁ ମୁଡ଼କେ ଆଇଛୁ। ତ ଇଟା ଆମେ ଆମର୍ ଗାଁ ସେ ଇଟା ବସ୍ ଯାସି, ଦେଖିପାରୁଥିବେ। ତ ଇଟା ଗାଁ ମୁଡ଼କେ ଇଟା ଇ ବସ୍ ଇଟା ଯାସି। ଆମର୍ ଘର୍ ଇନୁ 2-3 ସେଣ୍ଟିମିଟର ହୋ, 3-4 ଘଣ୍ଟା ଲାଗ୍ସି ମତେ ଯିବାର୍ ଲାଗି। ତ ଇଟା ଯାଉଛେଁ, ଦେଖିପାରୁଥିବେ, ଇଟା ଆମର୍ ଇଆଡ଼େ ବି ରାସ୍ତା ହେଇଛେ, ଆର୍ ଇଆଡ଼େ ବି ରାସ୍ତା ହେଇଛେ, ଦେଖିପାରୁଥିବେ। ତ ଆମେ କିରେ ରହେମା, ତ ଆମେ ପଲେଇ ଆଇଛୁଁ, ଗାଁ ମଝିରେ ଅଛୁଁ। ଇଟା ଆମର୍ ଗାଁ ଖୁଲି ବସୁଁ ଇଟା। ତ ଇଟା ଅଛୁଁ ଗାଁ ଖୁଲି। ତ ଯିମା ଆମେ ଇଟା ଆଗ୍କେ। ଭିଡିଓଟି ଭଲ ଲାଗିଥିବ ଯଦି ଚ୍ୟାନେଲକୁ ସବସ୍କ୍ରାଇବ୍ କରିଦେବେ ଆଉ ଭିଡିଓଟିକୁ ଲାଇକ୍ କରିଦେବେ ଆଉ ଅଲ୍ ନୋଟିଫିକେସନ୍ ବଟନ୍କୁ ଅନ୍ କରିଦେବେ। ତ ବ୍ଲଗ୍ଟି ଭଲ ଲାଗିଥିବ ଆପଣଙ୍କୁ। ତ ଦେଖିପାରୁଥିବେ, ଆମର୍ ଗାଁ ବୁଲି ତମକୁ ବ୍ଲଗ୍ଟା ବହୁତ ଭଲ ଲାଗିଥିବ।